ହିତାଧିକାରୀଙ୍କ ଲାଗି ଆବାସ ଯୋଜନା ହେଲେ ପଲିଥିନ୍ ତଲେ କଟୁଛେ ଲୋକଙ୍କର ଜୀବନ। ସାଧାରଣ ହିତାଧିକାରୀଙ୍କୁ ତ ଯାହା ଠକିଥିଲେ ଠକିଥିଲେ, ଦିବ୍ୟାଙ୍ଗଙ୍କୁ ଭିଲ୍ ଇଠାନେ ନାଇଁ ଛାଡ଼ଲେ ସରକାରୀ ବାବୁ। ପ୍ରଶାସନ ପାସ୍କେ ନର୍ଦି ନର୍ଦି ଛିଡ଼ିଗଲାନ ହିତାଧିକାରୀଙ୍କର ଚପଲ। ଆବାସ ଯୋଜନାନେ ସାମିଲ କରବାର୍କେ ଦାବି କରିଛନ୍ ହିତାଧିକାରୀ। ପଲିଥିନ୍ ତଲେ ଲୋକଙ୍କର ଜୀବନ। ସାଧାରଣ ହିତାଧିକାରୀଙ୍କୁ ତ ଯାହା ଠକିଥିଲେ, ଦିବ୍ୟାଙ୍ଗକୁ ଭି ନାଇଁ ଛାଡ଼ଲେ। ପ୍ରଶାସନ ପାଖକେ ନର୍ଦି ନର୍ଦି ଛିଡ଼ିଗଲାନ ଚପଲ। ଆବାସ ଯୋଜନାନେ ସାମିଲ କରବାକେ ଦାବି। ଘାଏ ନଜର ପକଉନ୍ ଇ ଦୁରୁଷ ଉପରେ। ଧର୍ମଗଡ଼ ବ୍ଲକ ଡୁମେରଗୁଡ଼ା ପଞ୍ଚାୟତର ଦିବ୍ୟାଙ୍ଗ ବିଶ୍ୱ ଜଗତକର ଘର। ଆବାସ ଯୋଜନାନେ ଘରଟେ ଲାଗିର୍ ବାର ବାର ପ୍ରଶାସନକେ ଭେଟିଛନ୍, ହେଲେ କେନ୍ସି ଫାଇଦା ନାଇଁ। ତାଙ୍କର ନାଁନେ ଆଇଥିବାର ଘରକେ ଅଲଗା ଜନକୁ ଦିଆଯାଇଥିବାର ଅଭିଯୋଗ ହେଇଛେ। 20-25 ବର୍ଷ ବି ହେଲାନ ଆରୁ ଘର ଘୁରା ନି ମିଲବାର୍। ଇଟା କେତେ ଥର କୁହେଇ କୁହା ଲିଖି ଲୁଖା ବି ଦେଖିଲେ ନି ମିଲବାର୍। ସରପଞ୍ଚକେ ବି ଦେଲି, ତମର ପଞ୍ଚାୟତ ବି ଦେଲି, ଆର୍ ଦୁନିଆ ଭର ଦେଲି, ଫିର୍ ବି ବୁଢ଼ା ହେଇଗଲି ନା। ଏବେ ମକେ କାଣା କରସି, କେନ୍ତା କରସି? ଭଙ୍ଗା ଘର ଥି ମୋର୍ ପେଟ୍ ଚଲବାକେ ମୁସ୍କିଲ। ଆର୍ ଇ ଘରେ ବନେଇ ପାରମି କେଁ? ବର୍ଷା ହେଲା ବେଲେ ତ କାଣା ଯେ ଘୁଷୁରି ଗାଡ଼େ ମରବା, ଆର୍ ତାକେ ତ ଘର୍ ଗୋଟେ ନିହାତି ଦରକାର୍, ପଲିଥିନ୍ ନେ ଅଛେ। ଘର୍ ଗୋଟେ ଦେଲେ କାଣା ଯେ ଭଲ୍ ହେତା। କହି ତ ଆଜ୍ଞା କାଣା ଗରିବ୍ ଲୋକର୍ କଥା ଡାକ୍ ଶୁନୁଛନ୍। ସେନ୍ତା ବୌଦ୍ଧ ଜିଲ୍ଲା କଣ୍ଟାମାଲ ବ୍ଲକ ତାଲବେଡ଼ା ଗାଁର ଗୁରୁବାରୀ ବଗର୍ତ୍ତି। ତାଙ୍କର୍ ଘରର୍ ଅବସ୍ଥା ତ ଆପଣ ଟିଭି ସ୍କ୍ରିନରେ ଦେଖୁଛନ୍। ଅଧା ଭଙ୍ଗା ଘର୍ ଭିତରୁ ଦିନ ବେଲା ସୁରୁଜ୍, ରାଏତ୍କେ ତାରା ଦିଶୁଛେ। ଡରି ଡରି ନିଜର୍ ଝିମାନକର୍ ସଙ୍ଗେ ରହେସନ୍ ଗୁରୁବାରୀ। ସରପଞ୍ଚନୁ ଜିଲ୍ଲାପାଲ ତକ୍ ସମକୁ ଅଭିଯୋଗ କରି ଥକି ଗଲୁନ, ହେଲେ କାଏଁ ଫାଇଦା କହିଛନ୍ ଗୁରୁବାରୀଙ୍କର୍ ଝି। ସେ ତାର୍ ଘର୍ ଏ ସାପ୍ ହେ କଟିଆ ହଉଛୁଁ, ପାନି ଭିଜି କରି ଗଲେ ରହୁଛୁଁ, ଆର୍ କାଁ କରମୁ? କେହେ ନାହିଁ, କେହେ ତ ଶୁନଲେ ନି କି ଜାନଲେ ନାହିଁ, ଆମର୍ କେହେ ନାହିଁ, ପୁଅ ନାହିଁ, ଆରୁ କାଁ କରମୁ? ଆରୁ ଇଟା ମାଟି ଘର କରୁଛୁଁ, ଆରୁ କାଁ କରମୁ? ଆରୁ ଡଲକୁରିଆ ମାରିକରି ଅଛୁଁ, କେହେ ଶୁନଲେ ନି, ଜାନଲେ ନି ଆଜ୍ଞା। ଭଙ୍ଗା ଘରେ ରହୁଛୁଁ, 25 ବରଷ ହେଲାନ, ଘର୍ ଗୁଟେ ବି ନି ଦେବାର୍। ସରପଞ୍ଚ କେ ବି କହୁଛୁଁ, ମେମ୍ବର କେ ବି କହୁଛୁଁ, ନାଇଁ ଆସ୍ବା ଆସ୍ବା ବୋଲି କହୁଛନ୍ ଖାଲି, ଆର୍ ନି ଆଏବାର୍। ବର୍ଷା ଦିନେ ଗଲୁଛେ, ଏନ୍ତା ପାଲ୍ ଜରି ରାବସୁଁ, ବର୍ଷା ଦିନେ ବି ନେ ରହୁଛୁଁ, ଶୀତ୍ ଦିନେ ବି ନେ ରହୁଛୁଁ, ନାହେଲେ କାହାର୍ ଘରକେ ଯାଏସୁଁ ଆର୍ ରହେସୁଁ। ଏ ବଏଲେ ତ ଯେନ୍ ଦିନୁ ଦେଖୁଛୁଁ ଆମେ ଭଙ୍ଗା ଦୁଦରା ଘରେ ରହି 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 ତା ଦିନ୍ ପଲେଇ ଗଲାନ। କେଭେ ବି ଇନ୍ଦିରା ଆବାସ ନାଇଁ, କିଛି ନାଇଁ, ନାଇଁ ମିଲବାର୍। ସେମାନେ ତ ଇଥିଥାଇଁ ଇଥିଥାଇଁ ହେଇକରି ରହିଯାଉଛନ୍। ଏଛେନ୍କା ଘରଟେ ମିଲବା ବୋଲି ତାକର୍ ଆଶା ଆରୁ ବିଶ୍ୱାସ ଅଛି। ଆମେ କାଣା ଦାବି କର୍ମା ଆଜ୍ଞା? ତାର୍ ମାନେ ଇଟା ଦେଖୁନ୍, ଇଟା ଭଙ୍ଗା ଦୁଦରା ଘରେ ରହିଛନ୍। ଆମେ ଘରଟେ ମିଲଲେ ତ ବହୁତ ଖୁସିରେ ରହେତେ ବୋଲି ଆଶା ବିଶ୍ୱାସ ଆମର। ହିତାଧିକାରୀଙ୍କର ଲାଗି ଆବାସ ଯୋଜନା, କେଭେ ମିଲବା ଇମାନଙ୍କୁ ଘର? ଧର୍ମଗଡ଼ନୁ ଚନ୍ଦ୍ରଧ୍ୱଜ ଲହଜର ଆର୍ କଣ୍ଟାମାଲନୁ ରାଜେଶ ଠେଲାଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।